ମାଣିକେଶ୍ୱରୀ, ଜୁହାର ମା, ଜୟ ଜୟ ମାଣିକେଶ୍ୱରୀ। ହ୍ୟାଲୋ ଏଭ୍ରିୱାନ୍, ଜୟ ମା ମାଣିକେଶ୍ୱରୀ। ସବୁ ଗୁରୁଜନ ମାନକେ ମୋର୍ ସାଦର ପ୍ରଣାମ, ନମସ୍କାର। ଆଉ ସାନ ମାନକେ ବହୁତ ବହୁତ ସ୍ନେହ ଆଦରର ସହିତ ସ୍ୱାଗତ କରୁଛେଁ ଆଜିର୍ ଭିଡ଼ିଓକେ। ଆଶା କରୁଛେଁ ଆପଣ ସମସ୍ତେ ଭଲ୍ ଥିବେ। ତ ଆଜି ହଉଛେ ମୋର୍ ସିଷ୍ଟରର ମ୍ୟାରେଜ୍, ଆର୍ ଆମେ ଏବେ ଯିମୁ ଗାଁକେ। ତ ଆପଣମାନେ ଭିଡ଼ିଓକେ ଆଜିଟା ଦେଖୁଥିବେ, ମୋର୍ ସିଷ୍ଟରର ମ୍ୟାରେଜ୍ର ଭ୍ଲଗ୍ ମୁଇଁ ଆଜି ସେୟାର କରବି ଆପଣମାନଙ୍କର ସାଙ୍ଗେ। ତ ଟିକେ ଟାଇମ୍ ପରେ ଆମେ ବାହାରିମୁ। ମୁଇଁ ଜଷ୍ଟ ଗାଧିକିନା ଆସଲି, ଆର୍ ଏବେ ଯାଇଛେ ବାବୁ ଗାଧବା ଲାଗି। ତ ମୁଇଁ ଇନେ ସବୁ ଗାଁକେ ଯିବା ଲାଗି ସବୁ ସାମାନ ପତର ରେଡ଼ି କରିଥିଲି, ଯେହେତୁ ଆଜି ଏକା ସବୁ ମ୍ୟାରେଜ୍ର ରିଚୁଆଲ୍ସ ଅଛେ, ବେଲେ ହଲ୍ଦି ବି ଆଜି ଏକା ଅଛେ, ଆରୁ ଗେଷ୍ଟ ଭୋଜି ବି ଆଜି ଏକା, ବରାତି ବି ଆଜି ଏକା। ତ ଗୋଟେ ଦିନର ପ୍ରୋଗ୍ରାମ, ତ ହେଥିର୍ ଲାଗି ମୁଇଁ ଇନେ ସବୁ କିଛି ରେଡ଼ି କରୁଥିଲି। ତ ଇନେ ମୁଇଁ ପୁରା ପସରା ବସେଇଛେଁ, ଦେଖୁଥିବେ। ଏଇଟା ସବୁ ଶାଢ଼ୀ ମାନେ, ବାବୁ ଲାଗି ଡ୍ରେସ୍ ମାନେ ବାହାର କରିଥିଲି। ତ ହଲ୍ଦିରେ ପିନ୍ଧବା ଲାଗି ମୁଇଁ ୟେଲୋ ବାଲା ଶାଢ଼ୀ, ନେଟ୍ରଟା ଏଇଟା ବନାବାକେ ଦେଇଥିଲି। ଆରୁ ଇନେ ଦେଖୁନ୍, ଏଇଟା ମୁଇଁ ଟେସଲ୍ସ, ଏନ୍ତା ବହୁତ ସାରା ଟେସଲ୍ସ ଲଗେଇଦେବ କହିଥିଲି, ତ ଟେସଲ୍ସ ବି ଲଗେଇ ଦେଇଛେଁ ବହୁତ ସାରା। ଆରୁ ଏଇଟା ଆମର ହଲ୍ଦି ଶାଢ଼ୀ। ଦେନ୍ ଗେଷ୍ଟ ଭୋଜିରେ ବି ୟେଲୋ କଲର୍ର ଏକା ପିନ୍ଧବାର ଅଛେ, ତ ଏଇଟା ଗେଷ୍ଟ ଭୋଜି ଲାଗି ଶାଢ଼ୀ ମୁଇଁ ବାହାର କରିଛେଁ। ଦେନ୍ ରାତି ବରାତି ଅଛେ, ତ ଏଇଟା ଆକ୍ଚୁଆଲି ଅରେଞ୍ଜ କଲର୍ ଶାଢ଼ୀ, ଅରେଞ୍ଜରେ ଟିକେ ଗାଜରୀ ମିକ୍ସ ଅଛେ, ଗାଜର କଲର୍ ମିକ୍ସ ଅଛେ। ତ ଏଇଟା ବରାତି ଲାଗି। ଆର୍ ଦେନ୍ ହେଟା ବି ଅରେଞ୍ଜ କଲର୍ର ଶାଢ଼ୀ, ସେଟା ରିସେପସନ୍ ଲାଗି। ତ ଏନ୍ତା କିନା ମୁଇଁ ଏନେ ସବୁ ଶାଢ଼ୀ ମାନେ ବାହାର କରିଛେଁ। ଆରୁ ଟିକେ ପୁରା ଜୁଏଲାରୀ ଅଛେ ଏନେ, ଆଉ ମେକଅପ୍ ସାମାନ, ଇଆଡ଼େ ବାବୁ ଡ୍ରେସ୍ ମାନେ, ସେ ହଲ୍ଦିରଟା, ଆର୍ ଇଟା ହେଲା ଗେଷ୍ଟ ଭୋଜିରଟା। ତ ଏନ୍ତା କିନା ସବୁ ଏନେ ମୁଇଁ ରେଡ଼ି କରିଥିଲି, କେନ୍ଟା କେତେବେଲେ ପିନ୍ଧବାଟା ବୋଲି। ମୋର୍ ସିଷ୍ଟରର ମ୍ୟାରେଜ୍ ଅଛେ, ତ ଟିକେ ଏକ୍ସାଇଟମେଣ୍ଟ ଅଛେ, ଆର୍ ଭଲସେ ଟିକେ ରେଡ଼ି ହେବାର ଅଛେ ବୋଲିକିନା। ଆର୍ ଇନେ ଦେଖୁନ୍, ଇଟା ମ୍ୟାଚିଂ ବେଙ୍ଗଲ୍ସ ବାହାର କରିଥିଲି ମୁଇଁ। ତ ୟେଲୋ ଶାଢ଼ୀ ଦୁଇଟା ଅଛେ ନା, ତ ଇ ୟେଲୋ ବେଙ୍ଗଲ୍ସ ଏକା ମ୍ୟାଚ୍ ହେଇଯିବା ନା ଦୁଇଟା ଶାଢ଼ୀରେ ବୋଲିକିନା। ଆର୍ ଇଟା ଇନେ ଗାଜର କଲର୍ ଅଛେ ଶାଢ଼ୀରେ, ତ ହେଥିଲାଗି ଗାଜରୀ କଲର୍ ଚୁଡ଼ି, ଆର୍ ସେନେ ଅରେଞ୍ଜ ଅଛେ, ତ ହେଥିଲାଗି ମିକ୍ସ ଚୁଡ଼ି। ଏନ୍ତା ମୁଇଁ ଇନେ ସବୁ ରେଡ଼ି କରୁଥିଲି, ତୟାର କରୁଥିଲି ସବୁ ଜିନିଷ୍। ଆରୁ ଏବେ ଆମେ ବାହାରିମୁ ଗାଁକେ, ଆପଣମାନେ ଦେଖୁଥାନ୍ ଭିଡ଼ିଓ। ବାବୁ, ଦେଖ। ତ ଫାଇନାଲି ଆମେ ଚାଲଲୁ ରେଡ଼ି ହେଇକିନା। ବାବୁ ଲୁକ୍ ଟିକେ ଦେଖ, ବାବୁ ଟିକେ ଦେଖ। ତ ସେ ଶାଢ଼ୀର ବ୍ଲାଉଜ୍ ଫିଟିଂ ଟିକେ ଲୁଜ୍ ହଉଥିଲା, ହେଥିର୍ ଲାଗି ମୁଇଁ ଇ ଶାଢ଼ୀ ପିନ୍ଧିଦେଲି। ଆର୍ ଏବେ ଇଟା ଆମେ ବାହାରୁଛୁଁ। ଖରା ତ ଜବରଦସ୍ତ ହଉଛେ, ପାଖାପାଖି 10 ବାଜଲା ନା। ଆର୍ ଏବେ ଆମେ ବାହାରୁଛୁଁ, ସିଆଡ଼େ ବୋଧେ ସବୁ ରିଚୁଆଲ୍ ଷ୍ଟାର୍ଟ ବି ହେଇଯାଇଥିବା ନା, ତ ମୁଇଁ ହେନକେ ଗଲା ପରେ ଭିଡ଼ିଓ କଣ୍ଟିନ୍ୟୁ କରବି। A few moments. ତ ଏବେ ସବୁ ଲୋକ୍ ଗୁଡ଼ିକେ ଯାଇଛନ୍ ପୂଜା କରବା ଲାଗି, ଆରୁ ଆମେ ବି ଯାଉଛୁଁ ଏବେ ଗୁଡ଼ିକେ। ଖରା ଯେ ହିସାବ ନେ ହଉଛେ ଯେ ଆପଣମାନେ ଦେଖୁଥାନ୍, ଭିଡ଼ିଓରେ ଯେତ୍କି ହେଇପାରବା ମୁଇଁ ହେତ୍କି କଭର୍ କରବା ଲାଗି ଚେଷ୍ଟା କରବି। ଆମର୍ ଆଡ଼ର ମ୍ୟାରେଜ୍, ଆମର୍ ଗାଁର ମ୍ୟାରେଜ୍ ଇଟା, ଆମର୍ ଗାଁରେ ଏନ୍ତା କିନା ମ୍ୟାରେଜ୍ ହେସି, ସେଟା ମୁଇଁ ଦେଖେଇବି ଆପଣମାନକେ। ତ ଦେଖୁଥାନ୍ ଆପଣମାନେ ଭିଡ଼ିଓ। ତ ଆମର୍ ପରମ୍ପରା ନେ ଇଟା ଅଛେ ଯେ ଗାଁ ନେ ଯେନ୍ ବି ବାହାଘର୍ ହେଲା ବଲେ ଫାଷ୍ଟ ଆମର୍ ଗ୍ରାମ ଦେବୀକେ ପୂଜା ଆରାଧନା କରାଯାଇଥିସି। ବରପିଲା କନ୍ୟାହାରୀ ମାନେ ଯେନ୍ ବି ଜୋ କପଡ଼ା ପିନ୍ଧସନ୍, ସେଟା ଫାଷ୍ଟ ଗୁଡ଼ି ନେ ପୂଜା ହେସି ତା, ସେନେ ତେଲ୍ ହଲ୍ଦି ଚଢ଼ା ଯାଏସି। ତ ଦେଖନ୍, ଇଟା ହଉଛେ ଆମର୍ ଗାଁର୍ ଗୁଡ଼ି। ଇନେ ଏବେ ମୋର୍ ଭଉଣୀ ଯେନ୍ ବି ଜୋ କପଡ଼ା ପିନ୍ଧବା, ସେଟା ପୂଜା କରାଯିବା, ତେଲ୍ ହଲ୍ଦି ଚଢ଼ାଯିବା, ଗ୍ରାମ ଦେବୀର୍ ପୂଜା ଆରାଧନା ହେବା। ତ ଇନର୍ ଗୁଟେ ଝଲକ୍ ଆପଣମାନକର୍ ସାଙ୍ଗେ ମୁଇଁ ସେୟାର କରୁଛେଁ। ଗୁଡ଼ି ନେ ପୂଜା ସରଲା, ଆର୍ ଆମେ ଏଟା ଯାଉଛୁଁ ପାଏନ୍ ଆନବା ଲାଗି। ଆରୁ ପାଣି ଆନଲା ପରେ ପୂଜା ହେବା, ତାପରେ ଯିମୁ ଆମେ ଘରକେ, ତାପରେ ଗନ୍ଥା ମଙ୍ଗଲା ହେବା। A few moments later. ତ ଖେଟଲୁ ଏଇଟା ଆମେ ଆମର୍ ନାଲକେ। ସାନ୍ ସାନ୍ ଥିଲା ବେଲେ ଇନେ ଆମେ ଗାଧୁଥିଲୁ। ଏତେ ବର୍ଷ ପରେ ମୁଇଁ ଆଜି ଆସିଛେଁ ଏଇଟା। ସିଧା ମୂଲ୍ ଗଛକେ ଯିବ, ହଁ? ଏନେ ରାସ୍ତା ଅଛେ ନା, ଏନ୍ତି ଚାଲ। ହଁ, ଚାଲ ନା ମା। A few moments later. ଇଟା ଦେଖ ମହୁଲ ଗଛ୍, ଆର୍ ଇଟା ଆମର୍ ମେନା ଭାଇ ମାନେ ମହୁଲ ଖାନ୍ଦି ମାନେ ଧରିଛନ୍। ଏବେ ନାଚିବେ ଆଲୁ ଆରୁ ସଚିନ। ନାଇଁ, ଚିକୁ। ଚିକୁ, ଆଲୁ ଆର୍ ଚିକୁ କରି ମହୁଲ ଡାଲ ଧରଲେ। ହଏ। ଆଗେ ହୁଅ ନା ସବୁ। moments later. ତ ଜୋକ୍ କପଡ଼ା, ମହୁଲ୍ ଡାଲ୍, ପୂଜା ପାଣି ସବୁ ଧରିକିନା ଆମେ ଘରେ ପହଞ୍ଚିଲୁ। ଆର୍ ଟିକେ ଟାଇମ୍ ପରେ ମୋର୍ ଭଉଣୀର୍ ତେଲ୍ ହଲ୍ଦି ଗନସା ମଙ୍ଗଲା ଆରମ୍ଭ ହେଇଯିବା। ଆରୁ ଭିଡ଼ିଓ ବହୁତ ଲମ୍ବା ହେଇଯିବା ବୋଲିକିନା ସେଟା ମୁଇଁ ନେକ୍ସଟ ପାର୍ଟରେ ସେୟାର କରବି। ଆପଣମାନକେ ଯଦି ମୋର୍ ଭଉଣୀର୍ ମ୍ୟାରେଜ୍ ଭ୍ଲଗ୍ ଭଲ୍ ଲାଗୁଛେ ବୋଇଲେ ନିହାତି ଭାବେ ଲାଇକ୍ କରିକିନା ବହୁତ ସାରା ପ୍ରେମ୍ ଦେବେ। ଆର୍ ନିଜର୍ ସାଙ୍ଗସାଥି ବନ୍ଧୁବାନ୍ଧବ ସାଙ୍ଗେ ଭିଡ଼ିଓକେ ସେୟାର ବି କରିଦିଅନ୍। ଆର୍ ଚ୍ୟାନେଲ୍କେ ଯଦି ଏବର୍ ତକ୍ ସବସ୍କ୍ରାଇବ୍ ନାଇଁ କରବାର୍ ତା ବୋଇଲେ ସବସ୍କ୍ରାଇବ୍ କରିକିନା ସପୋର୍ଟ ବି କରନ୍।